ତ ଗାଇସ୍, କାଏଲ୍ ଯେନ୍ତା ପାଏନ୍ ପଡୁଥିଲା ଯେ ମୁଇଁ ଭାବୁଥିଲି ଆମର ଇ ବଲାଙ୍ଗୀର ଡିଷ୍ଟ୍ରିକ୍ଟ ବୁଡବା ନେ ବୋଲୁଥିଲି। ଯେନ୍ତା କି ମଝିନେ ହେଇଥିଲା ଆମର ପଞ୍ଜାବ, ପଞ୍ଜାବ ଯେନ୍ତା ହେଇଥିଲା ହେନ୍ତା ଆମର ଇ ବଲାଙ୍ଗୀର ଡିଷ୍ଟ୍ରିକ୍ଟ କାଏଲ୍ର ପାଏନ୍ ଥି ବୁଡବା ନେ ବୋଲୁଥିଲି। ହେଲେ ଭଗବାନର ଦ୍ୱାର ଥି ବଚିଗଲା। ଲେକିନ୍ ବଚିଗଲା ଭାବୁଛ କାଏ? ଯେନ୍ତା ଅନ୍ଧାର ପାଗ କରିଛେ ଯେ ଦେଖଲେ ମୁସ୍କିଲ୍ ହେ। କାଏଲ୍ ଯେନ୍ତା କରିଥିଲା ଆଜ୍ ବି ହେନ୍ତି କରିଛେ। ଯେନ୍ତା ପାଏନ୍ କୁଟି ଦେବା ବୋଲି ଏନ୍ତି ଲାଗୁଛେ ଯେ ପୁରା ନିକେ ଇଟା ସବୁ ସର୍ବନାଶ ହେଇଯିବା ବାଗିର୍ ଲାଗୁଛେ। ଆମର୍ ହାଲତ କାଁଟା ହେଇଯାଇଛେ ତମକେ ଦେଖେଇ ଦଉଛେ, ଦେଖ। ଦେଖ, ଇଟା ଆମର୍ ଗଛ୍ ହେ। ଇଟା ଆମର୍ ଗଛ୍ର ହାଲତ ଦେଖ, ଖାଲି ପାଏନ୍ ପଡ଼ିଛେ, ପାଏନ୍ ପଡ଼ିକରି ଇଟା ଗଛ୍ ଭାଙ୍ଗି ଯାଇଛେ। ଦେଖ, ଟିକେ ଦେଖେଇ ଦଉଛେ ତମକେ। ଏଇ ଦେଖ, ଏଡ଼େ ବଡ଼ ଗଛ୍ ଢୁଲି ଯାଇଛେ, ଦେଖ। ପୁନୁନ୍ ଚାର୍ ନୁ ଏଡ଼େ ବଡ଼ ଗଛ୍ ଢୁଲି ଯାଇଛେ। ତ କାଏଁ ହାଲତ ହେ ଦେଖ, କାଲିର ପାଏନ୍ କାଏଁ ହାଲତ ନି ଥିବା, କେନ୍ତା ପାଏନ୍ ନି ପଡ଼ିଥିବା ଭାବ। ତ ଗାଇସ୍, ଏତ୍କି ଆଶା କରୁଛେଁ, ଇନ୍ଦ୍ର ଭଗବାନ, ଯେତ୍କି ଟେନସନ୍ ଅଛ ହେଲେ ବି ଶାନ୍ତ ହେଇଯ, ପ୍ରଭୁ ଟିକେ ଶାନ୍ତ ହେଇଯ, ଆମକେ ଯିଇବା ଖାଇବାର ଅଛି, ରହିବାର ଅଛି। ତ ତମେ କାଁ ବୋଲୁଛ, ତମର ମତାମତ ଟିକେ ଦିଅ କମେଣ୍ଟରେ।